ବଦିଲ୍ଲା ଭିତରେ ଆପଣମାନକୁ କବିତାଟେ ଶୁନାମି, କବିତା ଫଟଫଟି ଆର୍ ସାଇକଲ। ଯେନ୍ ମାନେ ମୋର୍ କଥା ଶୁନୁଛନ୍ ଆର୍ କବିତାକେ ଶୁନୁଛନ୍, ମୁଇଁ ସମକୁ ଅନୁରୋଧ ନାଇଁ କରବାର୍, ଯେନ୍ ମାନେ ମୋର୍ କବିତାକେ ଶୁନୁଛନ୍, ସଭେ ତାଲିଟେ ମାରବେ, ଶୁନଲା ଲୋକ୍। ଆର୍ ଯିଏ ନିଜର୍ ନିଜର୍ ଭିତରେ କଥା ହେବ, ମୁଇଁ କିରିୟା ବି ପକେଇ ପାରେ ବୋଲି ପଟେଇ ନେଇଛେ ଆଗନୁ। ଦେଖ, ଆଗ ଗୁଟେ ଜିନିଷଟେ ଥିଲା, ଇହାଦେ ଗୁଟେ ସମିଆଟେ ହେଇଛେ, ସେ ଜିନିଷ ମାନଙ୍କର ପରିବର୍ତ୍ତନ ହେଇଯାଉଛେ। ଆଗ ସଭେ ସାଇକେଲ ବସୁଥିଲେ, ଇହାଦେ ଫଟଫଟି ଆଏଲା, ଫଟଫଟି ପରେ କାର ଆଏଲା। କିନ୍ତୁ ଯେନ୍ ମାନେ ଜହ ମୁଟା ହେଇଯାଇଥିସନ୍, ଯେନ୍ ମାନଙ୍କର ଦିହି ଟିକେ ବିଗିଡ଼ି ଯାଇଥିସି, ଡାକ୍ତର ବଲସି ଟିକେ ଫଟଫଟି ଛାଡ଼ି କରି ସାଇକେଲ ଘାଏ ବସ ବଲସି। ମୁଇଁ ଆପଣମାନକୁ କବିତାଟେ କହେମି, ଫଟଫଟି ଆର୍ ସାଇକଲ ଦୁହିଟା ମାର୍ ହଉଛନ୍, ଫଟଫଟି ଆର୍ ସାଇକଲ ମାର୍ ହଉଛନ୍। ମୁଇଁ ଆପଣମାନକୁ କବିତାଟି କହେମି, ଧ୍ୟାନ ଦେବେ, ଭଲ୍ ଲାଗଲେ ଆପଣମାନଙ୍କର ତାଲି ଏ। ଦିନେ ସାଇକେଲ ଆର୍ ଫଟଫଟି ଗୁଟେ ଲାଗୁଥିଲେ ଘିଚା ଟନା। ଦିନେ ସାଇକେଲ ଆର୍ ଫଟଫଟି ଗୁଟେ ଲାଗୁଥିଲେ ଘିଚା ଟନା। ବାହାଦୁରୀ ମାରି ଫଟଫଟି ବୋଲୁଥାଏ, ଶୁନ ମୋର୍ କାରନାମା, ହଜାର ତିନେ ଥି ସହଜେ ମିଲସୁ, ମୋର୍ ଦାମଟା କ ଲାଖ। ମୁଇଁ ନାମୀ ଦାମୀ, ତୁଇ ତ ଅକାମୀ, ଭାଗ ସାଇକଲ ଭାଗ। ଉତରେନ୍ ଚଢ଼େନ୍ ମୋର୍ ନୁ ସମାନ, ମୋର୍ ଠାନେ ସବୁ ସୁଖ। ଚଢ଼େନ୍ ପଡ଼ଲେ ତୁଇ ଝାଲ୍ଲା, ଲୁକ୍କୁ ଦେସୁ ଦୁଃଖ। ମୁଇଁ ନାଇଁ ହେଲେ ଟୁକେଲର୍ ବିହା ଭାଙ୍ଗି ଯିବା ସିଧା ସିଧା। ଆର୍ ବିହା ବରପନେ ମୁଇଁ ଯୌତୁକ, ତୁଇ ଛାର୍ ଶଲା ବିଧା, ତୁଇ ଛାର୍ ଶଲା ବିଧା, ତୁଇ ଛାର୍ ଶଲା ବିଧା। ସବୁ ଶୁନିକରି ସାଇକଲ ବଏଲା, ବନ୍ଦ କର ଭୁରକୁଟି। ସବୁ ଶୁନିକରି ସାଇକଲ ବଏଲା, ବନ୍ଦ କର ଭୁରକୁଟି। ବନେ ଫଟଫଟ ହଉ ବୋଲିକରି ତୋର୍ ନାଁଟା ଫଟଫଟି। ବଡ଼ା ବହଙ୍ଗର ତୁଇ ଫଟଫଟି ବଗବଗ ହେସୁ କେତେ, ଆର୍ ଦେଖିଛୁ କେ କେଭେ କାଗଜ ପତର ଲାଗି ପୁଲିସ ଧରିଛେ ରେ ମତେ? ପେଟ୍ରୋଲ ନେ ହେଲେ ନେ ଚଲୁ, ତୁଇ ଉଲ୍ଟା ମାରୁଛୁ ଭାଉ। ପେଟ୍ରୋଲ ନେ ହେଲେ ନେ ଚଲୁ, ତୁଇ ଉଲ୍ଟା ମାରୁଛୁ ଭାଉ। ତତେ ଯୌତୁକେ ଦିଆ ହେଲା ଦିନୁ ଇଜତ ନାଇଁ ନ ଆଉ। ତୋର୍ ଲାଗି ସବୁ କଚର କାଚର ବିହା ବରପନେ କଲି, ଆର୍ ଗାଡ଼ି ନେ ହେଲେ କନିଆ ଟୁକେଲକେ ଦେଖ ତ ଠାନେ ଦଉଛନ୍ ଜାଲି, ଠାନେ ଦଉଛନ୍ ଜାଲି, ଠାନେ ଦଉଛନ୍ ଜାଲି। ଯୌତୁକ ମଧ୍ୟେ ରଜା ଏ ମୁଇଁ, ଯୌତୁକ ମଧ୍ୟେ ରଜା ଏ ମୁଇଁ, ମୋର୍ ଠାନେ ଗହ ଗହ। ସାଇକେଲ ବିନା କିଏ କେଭେ କନିଆ ଟୁକେଲକେ ମାରି ପାରିଛେ କେ କହ? ତୋର୍ ଉପରେ ବସିକରି ଲୋକ୍ ହେଲେନ ଭୁସ୍କା ଭୁସ୍କି। ସୁଗର, ଏସିଡ, ବିପି ବେମାର ଥି ନାଇଁ ପାରବାର୍ ଉସ୍କି। ଡାକ୍ତର ବୋଲୁଛେ ଫଟଫଟି ଛାଡ଼ି ବସି ଦେଖ ସାଇକଲ। ଉଷୋ ନେ ଲାଗେ, କଷା ନେ ଲାଗେ, ରୋଗ ହେଇଯିବା ଭଲ୍। ମୋର୍ ଦରକାର ଫେର୍ ପଡ଼ବା, ମୁନୁଷ କରବା ହେଜା। ହେ ଚଢ଼େନର୍ ଝାଲ ଆର୍ ଉତରେନର୍ ଧୁକା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା। ବହୁତ ଧନ୍ୟବାଦ, ରହୁଛେଁ। ଫେର୍ ସମିଆ ହେଲେ ଫେର୍ କବିତା କହେମା। ମୁଇଁ ଡାକମି ଦେବେନ୍ଦ୍ର ଭାଇଙ୍କୁ।